ଆମର୍ ଘରକେ ସନ୍ଧ୍ୟା 8, 11, 12 ବଜେ ଆଡ଼େ ପାଏନ୍ ଟିକେ ଟିକେ। ଜୁହାର। ଆଜକା ମୁରଲିସିକା କ୍ରିଏସନ୍ ପହଞ୍ଚିଛେ ଲୋୟର ସୁକତେଲ ପ୍ରକଳ୍ପକେ, ଯେନ୍ଟା କି ପ୍ରବଳ ବର୍ଷା ହେଇଯାଇଛେ, ଡୁଙ୍ଗରିପାଲି ପାଖାପାଖି ଭାଁରେ ଘେରେ ରହିଛେ ପାଏନ୍। ତ ଭିଡ଼ିଓ ଦେଖମା ଆପଣମାନେ, ମୁରଲିସିକା କ୍ରିଏସନ୍‌କେ ଆପଣମାନେ ସପୋର୍ଟ କରୁନ୍। ଭିଜି ଯାଇଛୁଁ, ବର୍ଷା ହଉଛେ, ଫେର୍ ବି ଆପଣମାନଙ୍କର ଲାଗି ଆସୁଛୁଁ ଭିଡ଼ିଓ ଦେଖାବାର୍ ଲାଗି। ପ୍ରାୟ ଡୁଙ୍ଗରିପାଲି ଗାଁର୍ ଘରମାନକୁ ପଶଲାନ ପାଏନ୍, ଲୋକ୍ ଇଆଡ଼୍ ସିଆଡ଼୍ ଛିନ୍‌ଛତର୍ ହେଇଯାଉଛନ୍। କେନେ ରହେମୁ, କେନ୍ତା ରହେମୁ, କେନ୍‌କେ ପଲାମୁ ବଲି ପ୍ରାଣେ ପଣେ ଲାଗିଛନ୍। ପ୍ରଶାସନ ବି ଦିନ୍ ରାଏତ୍ ଗାଁ ଥି ଜୁଗି ବସି ରାଏତ୍ ଶୁଇ କରି ବି ଲୋକକୁ ବିସ୍ଥାପନ କରବାର୍ ଲାଗି ଗୁଟେ ପ୍ରୟାସ ଚାଲିଛେ। ଗୁଟେ ଘଡ଼ି ସନ୍ଧିର୍ ସମିଆ ଇଟା, ଯେନ୍ଟା କି ଲୋୟର ସୁକତେଲ ପ୍ରକଳ୍ପର ଯେନ୍ ଗାଁ ମାନେ ବୁଡୁଛେ, ସେ ଗାଁ ମାନକର୍ ଲୋକମାନକୁ ବିସ୍ଥାପିତ କରବାର୍ ଲାଗି ପ୍ରଶାସନ ଲାଗିଛନ୍। ତ ଚାଲୁନ୍, ଭିଡ଼ିଓ ଆଗକେ ଜାରି ରହେବା। ଇଟା ସେ ଡ୍ୟାମ୍, ଆପଣମାନେ ଦେଖୁଥିବେ କେନ୍ତା ପାଏନ୍ ଭରି ଗଲାନ, ପ୍ରାୟ ସବୁଆଡ଼େ ପାଏନ୍ ଭରି ଯାଇଛେ, ଆପଣମାନେ ଦେଖୁଥିବେ। ଆରୁ ସୁଇଚ୍ ଗେଟ୍ ଥି ଖାଲି ପାଏନ୍ ଯାଉଛେ। ଇ ସୁଇଚ୍ ଗେଟ୍ ଥି ପାଏନ୍ ଗଲା ବଲି ଆଜ୍ ଏତ୍କି ଯାଉଛେ, ଯଦି ଗେଟ୍ ଥି ପଲାତା ବେଲେ ଏତ୍କି ପାଏନ୍ ନି ରହେତା। ଠିକ୍ ଅଛେ ଆଜ୍ଞା, ଭିଡ଼ିଓ ଜାରି ରହେବା, ରହୁଛୁଁ। ଫୁକରେଇ ଉଠୁଛେ ଲୋୟର ସୁକତେଲ, ସୁକତେଲ ନଏଦ୍ ବଢ଼ି ଉଠିଛେ। ଉପର୍ ମୁଡ଼େ ବର୍ଷା ହଉଛେ ବଲି ଡ୍ୟାମ୍‌ର ଗେଟ୍ ପାଖ୍‌କେ ପଲେଇ ଆଏଲାନ ପାଏନ୍। ସୁଇଚ୍ ଗେଟ୍‌ରେ ପାଏନ୍ ଯାଉଛେ, ଫେର୍ ବି ନାଇଁ ଶୁଖୁଛେ ଲୋୟର ସୁକତେଲ ଡ୍ୟାମ୍। ଉପର୍ ମୁଡ଼େ ବର୍ଷା ହଉଛେ ବଲି ଗାଁ ମାନକୁ ଚାପି ବସଲାନ ପାଏନ୍। ପ୍ରାୟତଃ ଡୁଙ୍ଗରିପାଲିର୍ ଦେବାନନ୍ଦ ଆଜ୍ଞାକର୍ ଘରକେ ପାଏନ୍ ଢୁକିଛେ। ଇଆଡ଼େ ଜନସାଧାରଣ ଡ୍ୟାମ୍‌କେ ଦେଖି ଆଏବାର୍, ବୁଲି ଆଏବାର୍ ଗୁଟେ ମଜା ନଉଛନ୍। କେଡ଼େ ସୁନ୍ଦର ପ୍ରକୃତି ସେ ସୁକତେଲ ନଏଦ୍ ଆଜକା ଜୀବନ ପାଇଛେ। ଲୋୟର ସୁକତେଲ ଡ୍ୟାମ୍ ଆଜ୍ଞା ଝନେ କହେସନ୍। ଏଟା କାହିଁ ଥିଲ? ଏଟା ତ ଲୋୟର ସୁକତେଲ ଡ୍ୟାମ୍ ଦେଖି ଆଇଥିଲୁ। ଆଇଥିଲ? ହଁ। କେନ୍ତା ଲାଗଲା? ଭଲ୍ ଲାଗଲା ତ। କେନ୍ତା କେନ୍ତା ଅଛେ? ଦେଖି ଦଉଛନ୍ ସବୁଆଡ଼େ? ହଁ, ସବୁଆଡ଼େ ବୁଲା କିନ୍ଦ୍ରା କରି ଦେଖଲୁ ତ। ହେନ୍ତା? ହଁ। ଭଲ୍ ଲାଗୁଛେ ତମକୁ? ହଁ, ଭଲ୍ ଲାଗୁଛେ ତ। ହେନ୍ତା? ହଁ। ଯେ ଯେନ୍ ବିସ୍ଥାପିତ ହଉଛନ୍ ଗାଁ ମାନକୁ, ସେ ଦୁଃଖ ଦରଦ କେନ୍ତା ଲାଗୁଛେ? ସେଟା ତ ରହେବା, ଇମୋସନାଲ୍ ରହେବା ଟିକେ। ଗାଁକେ ବୁଲିକି ଗଲା ବେଲେ ଟିକେ ଦୁଃଖର ବିଷୟ, ଯେନ୍ଟା କି ବିସ୍ଥାପିତ ହେବେ। ଦୁଃଖ ତ ରହେବା, କିଛି ହରାଲେ କିଛି ମିଲସି ବଲସନ୍, ନାଇଁ କେନ୍ତା? ହଁ, କିଛି ତ ହରାବାର୍‌କେ ବଲଲେ କିଛି ଫଲଟା ମିଲବା। ହଁ, ଇଟା ଡ୍ୟାମ୍ ତଲେ ତମକୁ ଭେଟନୁ ଦାଦା, ବହୁତ ବହୁତ ଧନ୍ୟବାଦ ତମକୁ ଦୁଇ ପଦ କଥା କହିଥିବାର ଲାଗି। ରହୁଛୁଁ ଦା। Thank you. ଆଜ୍ଞା କହୁଥିଲେ ସେ ବିସ୍ଥାପିତ ମାନକର୍ ଦୁଃଖ ତ ରହେବା, କିଛି ହେଲେ କାଁ କର୍ମା, ଲୋୟର ସୁକତେଲ ଆଏଜ୍ ଜୀବନ ପାଇଛେ ବଲି କହୁଥିଲେ। ଇଟା ଡୁଙ୍ଗରିପାଲିର୍ ଦେବାନନ୍ଦ ସାହୁ ଆଜ୍ଞାକର୍ ଘର୍, ଘର୍ ପାଖେ ବଲଫିଲ୍, ଗାଁ ଚାରି ପାଖେ ପାଏନ୍ ଲାଗିଗଲାନ। ଆଜ୍ଞାକର୍ ଘର୍ ପହେଲା ବୁଡ଼ିଛେ। ସେ ଲୋୟର ସୁକତେଲ ଡ୍ୟାମ୍ ଫୁକାରି ଉଠିଛେ, ପାଏନ୍ ବଢ଼ୁଛେ, ଜୋରସୋର ପାଏନ୍ ବଢ଼ୁଛେ, ଉପର୍ ମୁଡ଼େ ପାଏନ୍ ବର୍ଷା ହଉଛେ ବଲି ଆଏଜ୍ ଲୋୟର ସୁକତେଲ ଫୁକାରି ଉଠୁଛେ। ଇଟା ଥାନା ଆଡ଼ର୍ ପାଖର୍‌ଟା, ସେନ୍ ବଲଫିଲ୍ ଆପଣମାନେ ଦେଖିଥିବେ, ସେ ବଲଫିଲ୍ ତରର୍ ଘରକେ ପହେଲା ପାଏନ୍ ମାଡ଼ିଛେ। ଇ ଜାଗା ହଉଛେ ବନଛୋରପାଲି ଯିବାର ରାସ୍ତା ବନ୍ଦ ହେଇଯାଇଛେ। ଆଉ ବନଛୋରପାଲିକେ ବି ଡୁଙ୍ଗରିପାଲି ବାଟୁ ଢୁକି ନାଇଁ ହୁଏନ। ପାଏନ୍ ଗାଁ ଭାଁରେ ଅଛେ। ସବୁଆଡ଼େ ଲୋକ୍ ଛିନ୍‌ଛତର୍, ଯିବାର୍ ଲାଗି ବାଟ୍ ନାଇଁନ। ଆଜ୍ଞା ଝନେ ଦେଖି ଆଏବାର୍ ଲୋକ୍ କହେସନ୍। କାହିଁ ହେଇଥିଲ ଏଇଟା? ଦେଖି ଆଇଲି ମାଛ ଗୁଟେ। କେନ୍‌କେ? ଡୁଙ୍ଗରିପାଲି। ଡୁଙ୍ଗରିପାଲି? ହଁ। କାଣା ଦେଖଲ? ନାଇଁ ଦେଖଲୁ, ବନ୍ଧ ପାଏନ୍ ଚାପି ହେଲାନ ରେ, ଟିକେ ପୁରା ଲାଗି ହଉଛେ, ବଢ଼ି ହଉଛେ ପାଏନ୍। କେନେ ଡୁଙ୍ଗରିପାଲି ଯାଇଥିଲ? ହଏ, ହଏ, ହଏ। ଯେ ନଈ ପାଏନ୍ କେତେ ହେଲାନ? ଗୁଟେ ଘର ବୁଡ଼ିଛେ। ଗୁଟେ ବଡ଼େ ବୁଡ଼ି ଗଲାନ, ଡୁଙ୍ଗରିପାଲି ଗୁଟେ ଘର, ସେ ଲାଷ୍ଟ ଘର ବୁଡ଼ି ଗଲାନ। ଭାଁରେ ପାଏନ୍ ଅଛେ କାଜି? ହଁ। ଭାଁରେ ଅଛେ ଇଟା ଘର ଚାରିଆଡ଼େ। ପାଏନ୍, ପାଏନ୍ ସବୁଆଡ଼େ ଅଛେ? ହଁ, ହଁ। ଦେଖଲ? ହଁ। କେନ୍ତା ଲାଗଲା ତମକୁ? ଡର ଲାଗୁଛେ ବୋ। ହେଁ? ଡର ଲାଗୁଛେ ନା, ଜୀବନର ଗୁଟେ ଆଶଙ୍କା। ପାଏନ୍ ବଢୁଛେ କି କମୁଛେ? ବଢୁଛେ। ତୁମେ କେନର୍? ଆମେ କୁতুଲା। ଦେଖିଥିଲ? ହଏ। ନାଇଁ। ଇ ଘଡ଼ି ସନ୍ଧିର୍ ସମିଆଥି ପ୍ରଶାସନ ପ୍ରାଣେ ପ୍ରଣେ ଲାଗିଛନ୍, ରାଏତ୍ ଶୁଉଛନ୍, ଡୁଙ୍ଗରିପାଲିଥି ଲୋକକୁ ସୁବିଧାରେ ବିସ୍ଥାପନ କରବାର୍ ଲାଗି, କାଁ କରିକି ସିଆଡ଼େ ପାଏନ୍ ଫୁଲି ଯାଉଛେ ଗାଁ ମୁଡ଼ସାକେ। ପ୍ରାୟତଃ ଗାଁ ଭାଁରେ ପାଏନ୍ ଲାଗିଗଲାନ ବଲିକିରି ପ୍ରଶାସନକର୍ ମୁଡ଼େ ଘୋର୍ ଚିନ୍ତା। ବଡ଼ ଭାଗି ଲୋକ୍ ଡୁଙ୍ଗରିପାଲିର୍ ଜନମ୍ ମାଏଟ୍ ଛାଡ଼ି ପଲେଇ ଗଲେନ। କାଁ ଭାଁ କେତେ ଘର୍ ଇଠାନେ ଅଛନ୍ ଆରୁ ପଲାବେ, ତାକର୍ ଜନମ୍ ମାଏଟ୍ ଛାଡ଼ି ନାଇଁ ରହନ୍ କିହେ। ଆପଣମାନେ ଦେଖୁଥିବେ, ସବୁ ଘର୍‌ମାନେ ଢସ୍କି ଯାଇଛନ୍, କିହେ ନାଇଁନ। ବଡ଼ ଭାଗି ଲୋକ୍ ଗଲେନ। ଲୋୟର ସୁକତେଲ୍ ସେଆଡ଼େ ଫୁକାରି ଉଠିଛେ, ପାଏନ୍ ଭରିଛେ, ଗାଁ ଭାଁରେ ପାଏନ୍ ଲାଗଲାନ, ଡୁଙ୍ଗରିପାଲିର୍ ଘରକେ ଢୁକି ଗଲାନ, ଘରକେ ଢୁକି ଗଲାନ। ଦେବାନନ୍ଦ ଆଜ୍ଞାଙ୍କର୍ ଘରକେ ପହେଲା ଢୁକିଥିଲା ସେ ପାଏନ୍। ଆମର୍ ଘରକେ ସନ୍ଧ୍ୟା 8, 11, 12 ବଜେ ଆଡ଼େ ପାଏନ୍ ଟିକେ ଟିକେ ବଜେ ଆଡ଼କୁ ଆସିଥିଲା। ଆରୁ ଆଇଥିଲା ଆରୁ ପାଏନ୍ ସରି ହେଲା, ଆରୁ ପ୍ରଶାସନ ବି ଆସିଲେ, ସେନୁ ତମେ ଏଠାନୁ ବିସ୍ଥାପିତ ଆରୁ ତମର୍ ସାମାନ ପତର କୋଉଠି ରଖିଛ ସେଟା ସେଫ୍ଟ କରିଦେମା ବୋଇଲେ, ସେଟା ସାମାନ ପତର ଆମେ ନେଇନୁ ସାର୍ ବୋଇଲୁ, ଆର୍ ଗଜପୁର ଯେନ୍ ଅଛି, ଯେ କେନ୍ତା ଲାଗୁଛେ ଟିକେ ହେଟା ତମର ସେ ବାବଦରେ ଆମେ ସେ ଫିଲିଂ ଟିକେ ଜାନବାର୍ ଲାଗି ଚାହୁଁଛୁ। ବହୁତ ଦୁଃଖର କଥା, ଘର ଦ୍ୱାର ବୁଡ଼ଲେ କାହିଁ କେନ୍ତା ନାଇଁ ଲାଗବା, ବହୁତ ଦୁଃଖର କଥା। ହଁ, ବହୁତ ଦୁଃଖର। ଘର ଦ୍ୱାର ବୁଡ଼ଲେ ତ ଶହ ଶହ ବର୍ଷ, ହଜାର ହଜାର ବର୍ଷ ତୁ ଘର ଦ୍ୱାର ବନେଇ କରି ଥିଲୁ ସେଠାନେ। ଆରୁ ସେ ଜାଗା ଯଦି ବୁଡ଼ି ଯିବା ବୋଇଲେ କେଡ଼େ ଖରାପ ଲାଗ୍ବା, ବହୁତ ଖରାପ ଲାଗ୍ବା। ଆର୍ ସେଠି ସେଟା ଦୁଃଖର କଥା, କେଡ଼େ ଦୁଃଖର କଥା ଯେ ଭଗବାନ ବି ଆମର୍ ଭାବନାକେ ବି ଅନୁଭବ କରବାର କଥା, ଆର୍ ଲୋକମାନେ ବି ଅନୁଭବ କରବାର କଥା, ଯେନ୍ମାନେ ଇ ଡିପାର୍ଟମେଣ୍ଟରେ ଯେନ୍ମାନେ ଅଛନ୍, ଦୁଃଖ ଯେନ୍ତା ହିସାବେ ଦୁଃଖ ହିସାବେ ସେ ହିସାବେ କରବାର କଥା। ଲୋକ୍ ଏତେ ଦୁଃଖ, ଯେନ୍ଠାନେ କି ଆମର୍ ଲୋୟର ସୁକତେଲ ପ୍ରୋଜେକ୍ଟ ହଉଛେ, ଆମେ ସ୍ୱାଗତ କଲୁ ଇ ପ୍ରୋଜେକ୍ଟକେ, କିନ୍ତୁ ଆମକୁ ଯେନ୍ ହିସାବେ ଏଇଟା ଇହାନି ବିସ୍ଥାପିତ ହେବେ, ଯେନ୍ ପଇସା ପତର ଦେଲେ ସବ୍, ଆମକୁ 2 ମାସ 4 ମାସ ଦେଇଥିଲେ ଟାଇମ୍, ଆରୁ ପ୍ରୋଜେକ୍ଟ ବନେଇ ଦେଇତେ ଆମେ ସେଫ୍ଟି ହେଇକି ଆମେ ଆରାମସେ ରହିଯିବୁ। ଆରୁ ଜାନି ସରକାର ବି ପାଣି ବାନ୍ଧି ଦେଇଛନ୍, ସେଟା ନି ଗଲେ ଚଲେନି, ଆର୍ ଜୀବନ ହେଲେ କିଏ ଦେବା କେଁ? ଆର୍ ଜୀବନ ରେ ଆରୁ ଇନେ ମରବେ କେଁ ହେଲେ, ପାଏନ୍ ତ ଯେନ୍ତା ଗଲେ ପଲା। କେତନି କେଁ ଇଟା ଦୁଃଖ କହେବାରଟା କାହାକେ କହି ବି ନି ହୁଏ, ଆର୍ କାହାକେ ଗୁହାରି ବି କରି ନି ହୁଏ। ଯେ ନିଜର ଦୁଃଖ ନିଜେ ଚାପି ହେଇକି ରହବାର୍ ପଡୁଛେ। ହଁ। ଆର୍ ହେରା, କଲେକ୍ଟର ସାହେବ ଆଇଥିଲେ ବି ଆର୍ କାଲକା ଯାହା କିଛି କହିଲେ, ସେଇ ଠିକ୍ କଥା କହିଲେ, ସେମାନେ ତମେ ଯେ ପାଣି ଆଉଛେ, ଚାଲ ତମେ, ତମର ସୁବିଧା ଜାଗାରେ ତମେ ରହିବ।